Hello everyone, welcome back to my channel. ଚାଲ, ଆଜି ଟିକେ ପୁରୀରେ ବୁଲାବୁଲି କର୍ମା। ପୁରୀ ଆସଲେ ସମସ୍ତେ ମୋଷ୍ଟଲି ଜଗନ୍ନାଥ ମନ୍ଦିର ଆଉ ବିଚ୍ ହିଁ ବୁଲାବୁଲି କରସନ୍, କିନ୍ତୁ ପୁରୀରେ ଆଉ ବି ବହୁତ ସାରା ମନ୍ଦିର ଅଛେ, ଯେନ୍ଟା କି ଗଲେ ତମକୁ ବହୁତ ଭଲ ଲାଗବା। ଆଉ ଇଟା ଜୁ ବୋଲି ଭାବୁଛ କେଁ? ଇଟା ଜୁ ନାଇଁ ସେ, ଓମକାରେଶ୍ୱର ମନ୍ଦିର ଆମେ ଯାଇଥିଲୁ। ଆଉ ମନ୍ଦିରକେ ଏଣ୍ଟ୍ରି କରୁ କରୁ ଲାଗବା କି ଇଟା ଆମେ କେନ୍ ମିନି ଜୁ ଗୁଟେକେ ପଲେଇ ଆସଲି ଭଲିଆ। ବହୁତ ଭେରାଇଟିର ଚଢ଼େଇ ମାନେ ଅଛନ୍ ଆଉ ଠେକୁଆ ଅଛନ୍, ଯେନ୍ଟା କି ଶ୍ରେଷ୍ଠ ବହୁତ ଏନ୍ଜୟ କଲା। ଆଉ ଶ୍ରେଷ୍ଠ ଏନ୍ଜୟ କଲେ ଯେନ୍ ଜାଗାରେ ବି ଆମକୁ ସେ ଜାଗା ବହୁତ ହି ପସନ୍ଦ ଆସିଯାଏସି। ଆଉ ଇନ କେତେ ସୁନ୍ଦର ରାଧା କୃଷ୍ଣଙ୍କର ମୂର୍ତ୍ତି ଥିଲା, ଯେନ୍ଟା କି ଯାଇକିନା ଝୁଲେଇ ବି ପାରବ। ବହୁତ ସୁନ୍ଦର ଲାଗଲା ମତେ ଇ ଜାଗା ଦେଖିକିନା। ଆଉ ଇନ ରାଧା କୃଷ୍ଣଙ୍କୁ ଝୁଲେଇ ସାରିଲା ପରେ ଆମେ ମନ୍ଦିର ସବୁଆଡ଼େ ଟିକେ ବୁଲାବୁଲି କଲୁ, ଯେନ କି ପ୍ରତ୍ୟେକ ସାଇଡ୍ ଗୁଟେ ଗୁଟେ ଷ୍ଟୋରି କହୁଛେ, ମାନେ ଗୁଟେ ଗୁଟେ ସାଇଡ୍ରେ ଗୁଟେ ଗୁଟେ ପ୍ରକାର ଥିମ୍ ଅଛେ ମନ୍ଦିରରେ, ଯେନ୍ଟା କି ଦେଖବାକେ ବହୁତ ବଢ଼ିଆ ଲାଗବା। ଆଉ ଏବେ ଯେନ୍ ଦେଖୁଛନ୍, ଇ ଜାଗାରେ 108ଟା ଶିବଲିଙ୍ଗ ଥିଲା, ତ ସେଟା ବି ଆମେ ବୁଲିକିନା ଦେଖଲୁ। ଆଉ ଇନ ବୃଷବନେ ମୁଇଁ ବି ଆଉ ଶ୍ରେଷ୍ଠ ବି ଆମେ କାଣା କାଣା ଟିକେ ଟିକେ ମାଗଲୁ। ତାପରେ ମୋଷ୍ଟ ଇଣ୍ଟରେଷ୍ଟିଂ ଜିନିଷ ଇଟା ମତେ ଲାଗଲା ଗୋଶାଲା, ଯେନ୍ଟା କି ଶ୍ରେଷ୍ଠକେ ବହୁତ ମଜା ଲାଗଲା ଦେଖିକରି। ଆଉ ସେ ଛୋଟ ଦାମୁରଟେ ବି ଦେଖିଦେଲା ସେନ, ତ ସେନ ଶ୍ରେଷ୍ଠ ଯାଇକିନା ଏଟାକେ ଖୋଉଥିଲା ପୁଆଲ, ତ ତାକେ ବହୁତ ମଜା ଲାଗଲା, ଯେନ୍ତା କି ଦେଖୁଥିବେ କେଡ଼ି ଖୁଶ ହେଇଯାଉଥିଲା ଯେ ପୁରା। ଆଉ ବୁଲାବୁଲି କରି ସାରିଲା ପରେ ଇନ ଯଦି ଭୋଗ ଚାହିଁବେ ବେଲେ ବି ଭୋଗ ଖାଇପାରବେ, ଯେନ୍ଟା କି ସବୁ ଜିନିଷ ବହୁତ ହି ଟେମ୍ପଟିଂ ଦିଶୁଥିଲା, ଡେଲିସିୟସ୍ ଦିଶୁଥାଏ। କିନ୍ତୁ ଆମକୁ ଘରେ ଖାଇବାର ଥିଲା, ତ ଆମେ ଆଉ ନାଇଁ ଖାଇ। ମୁଇଁ ତମକୁ ଏନ୍ତା ଭିଡିଓରେ ଖାଲି ଟିକେ ଦେଖେଇ ଦଉଛେଁ ଜଷ୍ଟ। ଆଉ ଇନ ଥିଲା ଏଇଟା ପଦ୍ମନାଭ ସ୍ୱାମୀ ମନ୍ଦିର, ଯେନ୍ଟା କି ବହୁତ ହି ବଢ଼ିଆ ହେଇଛେ। ମୁଇଁ ଯେନ୍ତା କହିଲି, ସବୁ ଜାଗା ତମକୁ ଭଲ ଲାଗବା ଏଇ ମନ୍ଦିର ଭିତରକେ ଯାଇକିନା। ଆଉ ଏବେ ବି କନଷ୍ଟ୍ରକ୍ସନ ଚାଲିଛେ, ଆଉ ବି କିଛି କିଛି ଡେଭଲପମେଣ୍ଟ ମାନେ ଚାଲିଛେ ମନ୍ଦିରର, ତ ଆଗକେ ଆଉ ବି ଭଲ ଲାଗବା ଏଇ ମନ୍ଦିରଟାକେ ଗଲେ। ପୁରୀରେ ସବୁବେଲେ ଡେଭଲପମେଣ୍ଟ କାମ ମାନେ ଚାଲିଛେ ନ, ତ 6 ମାସ ପରେ ବି ଯଦି ଆସବ ବେଲେ ଲାଗବା କି ନୂଆ ନୂଆ ସବୁ ଜିନିଷ, ବହୁତ ଜିନିଷରେ ତମକୁ ଚେଞ୍ଜେସ୍ ଲାଗବା ଆଉ ନୂଆ ଲାଗବା, ଭଲ ଫିଲ୍ ହେସି। ଆଉ ଇନ ଥିଲା ଏଇଟା ଗୋଟେ ରଥର ଚକ, ଯେନ୍ଟା କି ଶ୍ରେଷ୍ଠ ଦେଖିକିନା, ସମସ୍ତେ ଘୁରଉଥିଲେ, ତ ଶ୍ରେଷ୍ଠ ଦେଖିଲା ଆଉ କହିଲା ଆମେ ବି ଘୁରାମା ବୋଲିକିନା ତାର ବାପାକେ। ଆଉ ଇନ ଏଇଟା ଦୁଇ ବାପ ପୁଅ ରଥର ଚକ ଘୁରଉଥିଲେ। ନେକ୍ସଟ ଯେବେ ବି ପୁରୀ ଯିବ, ଓମକାରେଶ୍ୱର ମନ୍ଦିରକେ ଥରେ ଯିବ ନିହାତି, କାହେଲେ ଯେ କି ଛୋଟ ଛୁଆମାନଙ୍କୁ ବି ଭଲ ଲାଗବା ଆଉ ତମକୁ ମାନଙ୍କୁ ବି ଭଲ ଲାଗବା। Thank you for watching.